ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଗକେ ମୁଇଁ ଆପଣଙ୍କର ସାଙ୍ଗେ କଥା ହେଇଛେଁ। ଇଟା ସକାଳୁ ସକାଳୁ ଭିଡ଼ିଓ ମାନେ ଯେନ୍ତା ଲେଟ୍ ଯାଉଛେ, ଆପଣମାନେ ଜାଣିଛନ୍ ଏଟା। ଆଉ ଏଟା 2 ନମ୍ବର ପାଳି, ଗୁରୁବାରଟା ମୁଇଁ ନେଇ ଦେବାର୍ ତେଲ୍, କାଁ କର୍ମି କହୁନ୍, ଆଉ ଦେଇ ବି ନେଇ ପାରବାର୍। ଏଟା ପୂଜା କରୁଛେ, ଏଟା ପୁନ୍ ପୁନ୍ ସାଥେ ଏଟା କରୁଛନ୍। ତଲେ ସେମାନେ ପ୍ରାୟ କରସନ୍, ମୁଇଁ ଉପରେ ଦେଖା ଦୁଖି କରୁଥିସି। ଆଉ ମୁଇଁ ପଛେ କାଫେ ତଲକେ ଉତରିସି, କେନ୍ ଦିନ କେନ୍ତା ତଲକେ ବି ଉତରିସି, ଜୁହାର କରିକିନା ଫେର୍ ଯାଏସି, ମୁଡ଼ିଆ ମାରିକିନା ଫେର୍ ଉପରେ ମୁଇଁ କରସି, ହେନ୍ତା କିଛି ନୁହେଁ, ଯେତେବେଲେ ଯେନ୍ତା ସୁବିଧା ହେଲା। ଆଉ ଏଟା ପୂଜା ପୂଜି ସାରିଲେ, ସୁଟିଂ କରିଥିଲେ, ଏଇଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଛେଁ। ଆଉ 3 ନମ୍ବର ବି ସରିଗଲାନ। ମୋର୍ ଭିଡ଼ିଓ କେତେ ଲେଟ୍ ଯାଉଛି, ହେଥିର୍ ଲାଗି ନାଇଁ ଚାଲବାର୍, ମୁଇଁ ବି ଜାନୁଛେଁ ଏଇଟା। ଏଟା ପୁନ୍ ପୁନ୍ ତଲେ ବହି ପଢୁଥିସି, ଆଉ ଫେର୍ ସ୍ୱାତି ମୁଇଁ ଉପରେ କରୁଥିସୁଁ। ଏନ୍ତା ମିଶି ମୁଶାକିରି କରସୁଁ। ଆଉ ଆର ପାଳିଟା ବି ହେନ୍ତା ଟିକେ, 3 ନମ୍ବର ପାଳି ବି ହେନ୍ତା କଲୁଁ। ଆଉ ତାରପରେ ଏଟା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଚାଲୁନ୍, ପହଲା ଶିମ୍ବ ବାଇଗଣକେ ସିଝେଇ ଦେମା ସେଥିରେ, ଆଉ ଶିମ୍ବ ବାଇଗଣ ସନ୍ତଲା କର୍ମା, କ୍ଷୀର ବାଲା। କେନ୍ତା କାଣା କରାହଉଛେ, ଚାଲୁନ୍ ଦେଖବେ। ପହଲା ତେଲ ଦେଇଦେବେ। ଆପଣମାନେ ଚାହିଁଲେ ଗାଈ ଘିଅ ବି ଦେଇକିରି ୟୁଜ୍ କରିପାରବେ, ନିଜର ମର୍ଜି ଏଟା, ନିଜର ଇଚ୍ଛା ଏ। ଆଉ ମୁଇଁ ସୋରଷ ଦେଇଦେଲି, ଜିରା ଟିକେ ଦେଲି, ଆଉ କଞ୍ଚା ମିର୍ଚା ଦେଇଦେଲି ସେଥିରେ, ଶୁଖା ମିର୍ଚା ନାଇଁ ଦେଇ, କାଏଁଯେ କ୍ଷୀର ପକାମା। ଆଉ ତାରପରେ ତାକେ ଭଲସେ ଟିକେ ଯେତେବେଲେ ଭାଜି ହେଇଯିବା, ସୋରଷ ଫୁଟିଯିବା, ମିର୍ଚା ଟିକେ ଭାଜି ହେଇଯିବା, ଆଉ ଶିମ୍ବକେ ଯେନ୍ ଆମେ ସିଝେଇଥିଲା, ସେ ଶିମ୍ବ ସନ୍ତଲାକେ ସେଥିରେ ଦେଇଦେମା, ଆଉ ତାକେ ଭଲସେ ମିଶେଇଦେମା। ମିଶେଇକିନା ଭଲସେ ଟିକେ ବୋଲେ ସିଝା ତ ହେଇଥିବା, ତାକେ ଟିକେ ମିଶବା ଯେନ୍ତା, ବାଇଗଣ ଟିକେ ସରସରା ଦେଲେ ବେଶୀ ଭଲ୍ ଲାଗ୍ସି। ଏଇଟା ମୋର୍ ମା ଏନ୍ତା କରୁଥିଲା ଏଇଟା। ଆଉ ଏଇଟା ମୋର୍ ମା ସବୁବେଲେ ରାନ୍ଧେ, ଏଇଟା ବହୁତ ବଢ଼ିଆ ଲାଗେ। ମୋର୍ ଶାଶୁକେ ବି ମୋର୍ ମା ଏଇଟା ରାନ୍ଧିକି ଦେଇଛେ, ଭଲ୍ ଲାଗେ। ଆଉ ସବୁ ସେମାନେ ତ ପଳେଇ ଗଲେ, ଲେକିନ୍ ତାଙ୍କର୍ ସବୁ ଜିନିଷ ମାନେ ମନେ ରହିଯାସି। ଆଉ ଏଇ ସନ୍ତଲା ଏତ୍କି ଟେଷ୍ଟ, ଏତ୍କି ଟେଷ୍ଟ ଲାଗ୍ସି ଯେ ନି କହୁନ୍, ସତ୍କେ ସତ୍ ଥରେ କରୁନ୍ ଆଉ ଖାଉନ୍, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତାରପରେ ଗୁଟେ ରେସିପି ସରଲା, ତାରପରେ ଆଉ ଗୁଟେ ବନ୍ଧାକୋବି ତରକାରୀ, ବନ୍ଧାକୋବି ନୁହେଁ, ସବୁ ପରିବା ମିକ୍ସ ଅଛେ ଏଥିରେ। ଖମ୍ ଆଲୁ, ଖମ୍ ଆଲୁ, ସାରୁ, ସବୁ ଯାହା ଯାହା ଘରେ ଥିଲା ସବୁ ପରିବା। ଏଇଟା ଗୁରୁବାର ଦିନଟା ଯେନ୍ତା କି ମୁଇଁ କହୁଛେଁ। ଇଆଡ଼େ ଗୁଟେ ଭାତ ବସେଇଥିଲା କି କାଣା ଗୁଟେ ଏନ୍ତା ଅଦା ଉଦି ସବୁ କୁରି ଦଉଛେ। ମୁଇଁ କାହାକେ କାଁ କରସି, ଅଦାକେ ଆଉ ଜିରାକେ ଆଉ ଶୁଖା ମିର୍ଚାକେ ବାଟିକିନା ଦେଲେ ବି ଟେଷ୍ଟ ଲାଗ୍ସି। ଆଉ ଟମାଟୋ ଦେଇଦେବେ ସେଥିରେ। ସେଥିରେ ସବୁ ମସଲା ମୁସଲି, ବିନା ପିଆଜ ରସୁଣର ମସଲା ସବୁ ଦିଆହେବା, ହଲ୍ଦି, ଲୁଣ, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ସବଜି ମସଲା, ଯେନ୍ଟା ବି ଆପଣଙ୍କର ପାଖେ ଥିବା ସବୁ ଦେବେ। କଲର୍ ମିର୍ଚା ମୁଇଁ ସବୁ ଦେଇ ଦେଇଛେଁ ସେଥିରେ। ଆଉ ତାରପରେ ଭଲସେ ତାକେ ମିଶେଇଦେମା। ଆଉ ତାରପରେ ଯେନ୍ ପରିବା ବି କାଟି ଟିକେ ପାଣି ଦେଇଦେମା। ପାଣି ଦେଇ ଟମାଟୋ ଟିକେ, ମସଲା ଟିକେ ତେଲରେ ଭାଜି ହେଲେ ହିଁ ଭଲ୍ ଲାଗ୍ସି, ବୁଝଲେ। ଆଉ ତାପରେ ମୁଇଁ ନା ଛୋଟ୍ ଚଣା ବତୁରେଇକି ରଖା ହେଇଥିଲା, ଛୋଟ୍ ଚଣାକେ ସିଝେଇକିନା ସେଥିରେ ଦିଆହେଲା। ଆଉ ବତୁରେଇକିନା ଭଲସେ ବତୁରେଇ ହେଇଥିଲେ ଦେଲେ ବି ଅସୁବିଧା ନାଇଁ ନା, ସେଇ ପରିବା ଥିକା ସିଝିବା। ଇ ଚଣା ଟାଇମ୍ ନାଇଁ ଲାଗେ ସିଝବାର୍ ଲାଗି। ଆଉ ତାରପରେ ଦେଖୁନ୍, ସବୁ ମିଶିଗଲାନ। ଆଉ ଏଥିରେ ଇଟା ଖମ୍ ଆଲୁ, ସାରୁ ଅଲଗା କଟା ହେଇଥିଲା, ସବୁ ପରିବା ଅଲଗା ଅଲଗା କଟା ହେଇକି ରଖା ହେଇଥିଲା, ଖଡ଼ା ସବୁ। ଆଉ ଏଠି ଦେଖୁନ୍, ମାଖନ୍, ବାଇଗନ୍, ଝୁନଗା, ଫୁଲକୋବି, ଗାଜର, ସବୁ ଯାହା ଯାହା ଥିଲା ପରିବା ସବୁ ଦିଆ ହେଇଛେ। ଆଉ ଏଇଟା ଯେନ୍ ବଲାଙ୍ଗୀର ଯାଇଥିଲୁ, ପରିବା ଯେନ୍ ଆପଣମାନଙ୍କୁ ଦେଖେଇଥିଲି, ଆଣିଥିଲି, ହେଇ ପରିବା ମାନେ ଏକା ଏ। ଆଉ ସବୁକେ ଦେଇଦେମା ଏନ୍ତାକରି। ଦେଖୁନ୍, ଏନ୍ତାକରି ମିଶେଇଦେମା, ଏନ୍ତାକରି ଭଲସେ ମିଶେଇକିନା। ଆଉ ଭଲ୍ ଲାଗୁଥିଲା ହେଦିନ ତରକାରୀ, ସମସ୍ତେ କହିଲେ ବହୁତ ବଢ଼ିଆ ଟେଷ୍ଟ ଥିଲା। ଆଉ ତାରପରେ ଆଉ ଟିକେ ଏଇଟା ଥିଲା ତ ପରିବା କମି କମି ଗଲା, ଆଉ ଟିକେ ମିଶାଲା। ଇଆଡ଼େ ବି ଶାଗ ହେଟା ରନ୍ଧା ହଉଛେ। ମୁଇଁ ଶାଗ ମାନେ ଦୁଇ ପ୍ରକାର ଶାଗ, ଏଇଟା ଖଡ଼ା ଫଡ଼ା ଆଗରୁ ଦେଲେ ବିଲବିଲା ହେଇଯିବା ବେଲେ ଟିକେ ଛାଡ଼ିକି ଦିଆହେଲା। ଆଉ ଏଇଟା ଦେଇଦେଲା ଖଡ଼ାକେ। ଦେଖୁନ୍, ମୁନଗା ଖଡ଼ା। ମୁନଗା ଖଡ଼ା କାହା କାହାକେ ଭଲ୍ ଲାଗ୍ସି? ମତେ ତ ବହୁତ ଭଲ୍ ଲାଗ୍ସି। ମୁଇଁ ତ ଆଘ ଖାଇ ନାଇଁ ଜାନୁଥିଲି, ସାନ ଥିଲା ବେଲ କଥା କହୁଛେଁ। ପଛେ ପଛେ ଖାଇ ଜାନଲି ବେଲେ ମତେ ଏତ୍କି ଟେଷ୍ଟ ଲାଗଲା ଯେ ନି କହୁନ। ତାପରେ ତରକାରୀ ସିଝି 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 ହେଇ ଆଏଲାନ। ଦେଖୁନ୍, ହେଇଥି ଏକା। ମୁଇଁ ଏନ୍ତା ତରକାରୀ ରାନ୍ଧ୍ସି। ଆଉ ଆମର୍ ଇଟା ଯେନ୍ ଗୁରୁବାରର ବାସନ୍ ମାନେ ନା, କେନ୍ସିଟା ଆମର୍ ବୋଲେ ଆଇଁଷ ବାସନ୍ ନୁହେଁ, ସବୁ ସାଧା ବାସନ୍ ହିଁ କରାହେସି, ରଖା ହେଇଥିସି। ପିତଲର ବାକି ସବୁ ମୁଇଁ ରଖିଛେଁ ସେଟ୍ କରିକିନା। ଆଉ କେତେଟା କରବାର୍ ଅଛେ ତେଲ୍ ନେହା ହୁଏ, ଆଉ ହେଥିର୍ ଲାଗି। ଆଉ ଆପଣମାନେ ଚାହିଁଲେ ଏଥିରେ ନଡ଼ିଆ ବି ପକେଇ ପାରବେ, ମୁଇଁ ନଡ଼ିଆ ନାଇଁ ପକେଇ। ଆଉ ଲାଷ୍ଟରେ ମସଲା ଗୁଣ୍ଡ ଆଉ ଟିକେ ଦିଆହେଲା। ଆଉ ତାରପରେ ଟିକେ କମ୍ ଲାଗଲା ନା, ହେଥିର୍ ଲାଗି। ଆଉ ପରିବା ସିଝି ଆଇଲାନ କେନ୍ ଦେଖା ହଉଛେ। ଆଉ ତାକେ ଭଲସେ ଏନ୍ତା କରି ମିଶେଇ ଦେବେ। ଆଉ କେନ୍ତା ଦିଶୁଛେ ଆମର୍ ତରକାରୀ, ସିଓର ଜଣାବେ। ଆଉ ତାପରେ ଏଟା ସୁଜି, ଅଟା ସବୁ ଯତ୍ନି କରା ହେଇଥିଲା। ନଡ଼ିଆ ଦେଖୁନ୍, ଏଇଟା ମୁଇଁ ମଣ୍ଡା ଗଢ଼ି ବସିଛେଁ, ପୁନ୍ ପୁନ୍ ବାକି କାମ ମାନେ କରି ବସିଥିଲା ତଳେ। ଏଇଟା ମୁଇଁ ହେଦିନ ନା ଦିଆ ଥୁଆ ସବକୁ କଲି ନା, ଯାହା ଯାହାକେ ପଠାବାର୍ କଥା ସମସ୍ତଙ୍କୁ ପଠା ହେଲା ନା। ପୁପୁ କାକରା କରୁଛେ, ହଲ୍ଦି ପିଠା ଜଣେ ମତେ କହିଥିଲେ, ମୋର୍ ମାଉସୀ ଇଏ ଝିଅଟେ, ତାଙ୍କୁ ବି ହେଟା ମୁଇଁ ଦେଲି ହଲ୍ଦି ପିଠା। ଆଉ ତାପରେ ହଲ୍ଦି ପତର୍ ଥିଲାନ ନା, ହେଥିର୍ ଲାଗି ବୋଲି। ଆଉ ଏଟା ସବୁ ପିଠା ମଡ଼ା କଲୁଁ, ସବୁଟା ତ ମୁଇଁ ନାଇଁ ଦେଖେଇ, ବହୁତ ଲମ୍ବା ହେଇଯିବା ଭିଡିଓ, କାଟି କାଟି ଦେଲି ହେଥିର୍ ଲାଗି। ଆଉ ଏଇଟା ମୁଇଁ ଯେନ୍ତା ତଳକେ ପଳେଇ ଆଇଲି ପୂଜା କରବାର୍ ଲାଗି, ଭୋଗ ଲଗାମା, ପୂଜା କର୍ମା ଏବେ। ଆଉ ଚାଲୁନ୍, ମୁଇଁ ମ୍ୟୁଜିକ୍ ଟିକେ ଦେଇ ଦଉଛେଁ, ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେଇଛେଁ। Hello friends, good morning. ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପରି ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେ ମାନେ ଭଲ୍ ଅଛୁଁ। ଆଉ ଇଟା ମୁଇଁ ପୂଜା ପୂଜି ସାରିକିନା ଅଲରେଡି, ସବୁ ଭୋଗ ଲଗେଇକିନା ଉପରେ ଆଇଲିନ। ମୁଇଁ ଷ୍ଟାର୍ଟିଂ ନାଇଁ କରିଥି ଭିଡିଓକେ, ଏବେ ଷ୍ଟାର୍ଟିଂ କରିଛେଁ। ମଡ଼ା ପିଠା ଖାଲି ଭୋଗ ଭର୍କ କରା ହେଇଛେ, ଯେନ୍ଟା ବି ରନ୍ଧା ହେଇଛେ, ମୁଇଁ ପଛେକା ଆପଣମାନଙ୍କ ସାଙ୍ଗେ ସବୁ ସେୟାର କରବି। ଆଜି ଖିରି କରା ହେଇଛେ, ଆଉ ଯେନ୍ଟା ବି କରା ହେଇଛେ ସବୁ ସେୟାର କରବି। ଆଉ ମୋର୍ ଭିଡିଓ ମାନେ ସବୁ ଲେଟ୍କେ ଯାଉଛେ, ଆଉ ଏଟା ମଣ୍ଡା ପିଠା ଅଧା ଅଧା କରା ହେଇଛେ। ଚାଲୁନ୍ ମଣ୍ଡା ପିଠା କର୍ମା, ଆଉ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେ। ଟିକେ ବାଗଲି ମୁଇଁ ଷ୍ଟାର୍ଟ କରିଦେଲି ବ୍ଲଗ୍କେ। ଆଉ ଏଟା ଦେଖୁନ୍ ପିଠା ଛଣା ହଉଛେ, ଆଉ ସବୁ ବଢ଼ିଆ ହେଇଥିଲା ହେଦିନ, ସବୁ ଟେଷ୍ଟ ହେଇଥିଲା। ମଣ୍ଡା ବି ଭଲ୍ ହେଇଥିଲା, ଏଟା ବି ବଢ଼ିଆ ହେଇଥିଲା। ଆଉ ଏଟା ମୁଇଁ ବସିକି ସବୁ ଗଢ଼ୁଛେଁ, ପୂଜା କରିକିରି ଭୋଗ ଲଗେଇକିରି ପଳେଇ ଆସ୍ଲୁ। ଆଉ ତାରପରେ ଏଟା ମୁଇଁ ଗଢ଼ି ବସ୍ଲି। ଏଟା ହଲ୍ଦି ପିଠା ଯେନ୍ ଟିକେ କରା ହଉଥିଲା, ହଲ୍ଦି ପିଠା ଭୋଗ ଲଗା ହେଇଥିଲା, ଏଟା ସୋଜ୍ କରା ହଉଛେ ଏଟା। ମଡ଼ା ଛନା ହେଲାନ, ଏଟା ପିଠା ଟିକେ ପକେଇଛେଁ, ଏଟା ବାସନ ବାସନ ସଫଲୁଛେ। ଆଉ ଏନା ସବୁ ଚାଲିଛେ, ରନ୍ଧା ବଢ଼ା କାଣା ହେଇଛେ, ମୁଇଁ ପଛେକା ଦେଖାଲୁ କି କିଛି? ନିହା ଦେଖେ, ଦେଖାମା। ବାସନ ଧୁଆ ଚାଲିଛେ, ପାଏନ୍ ଗଦା ହେଇଛେ ନେ କହୁନ, ଯେନ୍ଟା ପଡ଼ିଥିସି ଏକ୍ସଟ୍ରା। ଆଉ ଏଇଟା ମତେ ସ୍ପେଶାଲ ଜଣେ କହିଥିଲେ ହଲ୍ଦି ପିଠା କରବ ବୋଲି, ମୋର୍ ନନନ୍ ଗୁଟେ, ତାଙ୍କର୍ ଲାଗି ଏଇଟା। ଆଉ ଏଇଟା କରାହେଇଛେ, ଲେକିନ୍ ହଲ୍ଦି ପିଠା ଭୋଗ ଲଗା ହେଇଥିଲା ନା, ହେଥିର୍ ଲାଗି। ଏଇଟା ମୁଇଁ ପଛେକା ଦେଖାବି ଆପଣଙ୍କୁ ଖୋଲି ଖୋଲିକିନା, ସ୍ୱାତି ସାରୁ ଧରିକିରି କରି ନାଇଁ ହୁଏ। ଆଉ ଏଇଟା ସିଝା ମଡ଼ା କରାହେଇଛେ, ଦେଖୁନ୍, ଏଇ ସୁଜିଟାକେ ଷ୍ଟିମ୍ କରିଛେ ସ୍ୱାତି, ଆଉ କରିଛେ ଏଇଟା। ବଢ଼ିଆ ହେଇଛେ, ପୁରା ସଫ୍ଟ, ଦେଖୁନ୍, ପୁରା ସଫ୍ଟ ହେଇଛେ ଏଇଟା। ତେଲ୍ ତେଲ୍ ବି ନାଇଁ ହେଇ, ଆଉ ବଢ଼ିଆ। ପିଠା ମୁଇଁ ପକେଇ ଦେଇଛେଁ, ଆଉ ଟିକେ ଅଛେ ବାକି। ଏଇଟା ସେ ସୁଜି ଇଏ ସରିଗଲା, କାଣା କି ଆମର୍ ନଡ଼ିଆ ପୁର୍, ନଡ଼ିଆ ପୁର୍ ସରିଗଲା ବୋଲେ ଏଇଟା କରାହେଇଛେ। ଏଇଟା ସିଆଡ଼େ କାକରା ପିଠା, ସବୁ ଖିରି, ସବୁ ମୁଇଁ ଦେଖାବି ଆପଣଙ୍କୁ। ଆଉ ପୁରୀ ବି ଟିକେ ବେଲବାର ଅଛେ ଘରର୍ ଲାଗି, ଯେନ୍ଟା ଦିଆ ଥୁଆ କରବି କରବି, ଆଉ ବାକିଟା ପୁରୀ ବେଲା ବେଲି କରବି। ଆଉ ହେଥିର୍ ଲାଗି ବୋଲି ଏଇଟା ସବୁ କରାହଉଛେ। ଆଉ କେନ୍ ଥର କରିହେବା ନାଇଁ ହେବା ବୋଲି ମୁଇଁ ଏଇଥର ଏକା କରିଦଉଛେଁ ଏଇଟା। ଛାଡ଼ିକି ତାହେଲେ ଠିକ୍ ଅଛି ନା, ଏଇଟା ପୁରା କଲିଆ ହେଇଗଲା ନା ରେ। କଲିଆ ନି, ଏବେ ତ ଫାଟିଗଲା ମଡ଼ା ମିଶା। ହେଟା ହେନ୍ତା ହେଇଛି। ଇସ୍, ଏଇଟା ନାଇଁ ହବା ରେ। ଏ, ଦେଖ ତ। ଦେଖୁନ୍, ମଡ଼ା ଫାଟିଗଲା ରେ, ଏଟା ସେ ବାହାରି ଯାଇଛେ। ଆଉ ଏଇଟା ବି ଏରେ, ନିଆଁ କମ୍ ଜଲୁଛେ କି? ଏମା ଫୁଟୁଛି ରେ। ନିଆଁ କମ୍ ଜଲୁଛେ କି? ଦେଖ ତ। ନାଇଁ, ନିଆଁ ସ୍ପିଡ୍ ଅଛି। କେନ୍ତା ତେଲ୍ ତେଲ୍ ହେଇଯାଏ, ସବୁ ସଫା କର୍ ଲାଗ୍ବା, ଦେଖୁନ୍। ହେଲା। ଏଟା ହେଟା ହବ, ହେଟା। ହେଟା ଆଉ ଟିକେ ହେବା, ହେଟା ଦେଖିଲି ନାଇଁ ଉଲ୍ଟିଲା। ଏଟା ରହିଗଲା ବି ନା। ହେଟା ଇଏ ହେଲାନ। ଏଟା ଆକ୍ଚୁଆଲି ନା ଟିକେ ପୁରା କଅଁଲ୍ ହେଇଯାଇଛେ। ଆଉ ମଡ଼ା ମୁଇଁ ଦେଖଉଛେଁ, ପୁରା କ୍ରିସ୍ପି, ପୁରା ମସ୍ତ ହେଇଛେ ଆଜିର୍ ମଡ଼ାଟା। ଦେଖ, କ୍ୟାମେରାରେ ଦେଖ, ପୁରା କେନ୍ତା କ୍ରିସ୍ପି ହେଇଛେ ମଡ଼ା ମାନେ ଆଜି ପୁରା। ଆଉ ପୁରା ସଫ୍ଟ, ପୁରା ରସଗୁଲ୍ଲା ଏନ୍ତା ସଫ୍ଟ। କରୁଛେଁ ଯେ ମତେ ଖାଇବାର୍ ଲାଗି ମନ୍ ଥିଲେ ବି ମୁଇଁ ଖାଇ ନାଇଁ ପାରବାର୍। କାଁ କର୍ମା, ଡାଏଟିଂ ଚଲୁଛି, ଖାଇଦେଲେ ଓଜନ ବହୁତ ବଢ଼ି ଯାଉଛେ, ହେଥିର୍ ଲାଗି। ଆଉ ଏଇଟା ମୁଇଁ ବଇଛେଁ, ଟିକେ ଛାଡ଼ିକେ ଫିର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେ। ଦୁଇ ପ୍ରକାର ଶାଗ ରନ୍ଧା ହେଇଥିଲା ବୋଧେ ହେଦିନ। ଆଉ ଏଟା ଭେଣ୍ଡି ଖଟା ବି ହେଇଥିଲା, ଭେଣ୍ଡି ବେସର, ଆଉ ସବୁ ଜିନିଷ ଏନ୍ତା ଖିରି, କାକରା, ଓ ଏଟା ମିଠା ଖଟା ବି ହେଇଥିଲା ଗା, ଏଟା ଯେନ୍ତା ଖାଲି ମିଠା ଖଟା, ଭେଣ୍ଡି ବେସର। ଆଉ ଏଟା ପୁରୀ, ମଣ୍ଡା ପିଠା, ସବୁ ପ୍ରକାରର ସବୁ ଜିନିଷ ଟିକେ ଟିକେ ଯେନ୍ଟା ପାରଲୁ ଆମେ କରିଥିଲୁ। ଆଉ ଯେନ୍ଟା ଯେନ୍ ପାଲି ହେସି ଟିକେ ଟିକେ କରାହେସି। ପହେଲା ପାଲି ତ ମୁଗ୍ ମଡ଼ା କରାହେଇଥିଲା। ଆଉ ଏଇଟା ମଣ୍ଡା। ଠିକ୍ ଅଛେ, ଆଜିର୍ ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ। ଏଟା ରାତି ହେଇଗଲାନ, ରାତିରେ ଏବେ ସମସ୍ତେ ଖାନା ପିନା କରବେ। ମୁଇଁ ଏଇଟା କୋବି କାଟୁଥିଲି ବସିକିନା, ଫୁଲକୋବି ଭଜା କହିଲେ ତ, ଫୁଲକୋବି ଭଜା ଖାଇବେ ବୋଲି ଫୁଲକୋବି କାଟୁଥିଲି। ଏମାନେ ପରଟା ଜଣେ ବେଲୁଛେ ଆଉ ଜଣେ ସେକୁଛେ। ଏନ୍ତା ସବୁ ଭିଡ଼ିଓ ମୁଇଁ ଆଜି କରିଛେ। ଏଇଟା ମୁଇଁ ସବୁ କାଟୁଥିଲି। ଏଇଟା ଭୋକ୍ ଲାଗ୍ସି, ଫେର୍ ବି ମନ୍ କେତେଟାକେ ବୁଝେ ଲାଗ୍ସି, ହେନ୍ତା ଭୋକ୍ ନାଇଁ ଲାଗେ, ଲେକିନ୍ ଲାଗ୍ସି ଖାଇକେ, ମନ୍ ଲାଗ୍ସି ଖାଇବାର୍ ଲାଗି। ଠିକ୍ ଅଛେ, ନେକ୍ସଟ ଭିଡ଼ିଓକେ ଅପେକ୍ଷା କରିଥିବେ। ରହୁଛେଁ, ବାଏ।